ତ ଗାଇସ୍, ଦେଖିପାରୁଥିବ, ଇଟା ହଉଛେ ସେ ପାହାଡ଼ ଉପରେ ଯେନ୍ ଜାଗାନେ କି ପୂଜାଟା ହଉଛେ। ଆଉ ଦେଖିପାରୁଥିବ କେତେ ସାରା ଲୋକମାନେ ଆସିଛନ୍। ହ୍ୟାଲୋ ଗାଇସ୍, ମୁଇଁ ସବସ୍କ୍ରାଇବର। ଆମର ସନ୍ଧ୍ୟା ଟାଇମ୍ ହେଲାନ, ଏଖେନ୍ ବି ଲୋକମାନେ ବହୁତ ସାରା ଆସିଛନ୍। ଆଉ ଦେଖିପାରୁଥିବ ପିପଲା ପୋକ ଲେଖେ ଲୋକ, ଆଉ ଉପରୁ ଦେଖିପାରୁଥିବ ନଜାରା। ଜଣେ ଯଦି ଆଲ ମାଲ ଗିରି ଗଲା ହେଲେ ସରିଗଲା। ଜୟ ଶ୍ରୀ ରାମ ସାଙ୍ଗମାନେ, welcome to my Nitesh Khandayat vlog. ତ ଇଟା ଆମର୍ ଏରିଆନେ ବହୁତ ବରଷ ହେଲାନ ପାହାଡ଼ ଯାତ୍ରା ହଉଛେ, ଯେନ୍ଟା କି ପୁରା ପାହାଡ଼ର ଟିପିନୁ ଯାତ୍ରାଟା ହଉଛେ, ଯେନେ କି ବହୁତ ଏରିଆନୁ ଲୋକମାନେ ଆଏସନ୍। ଆଉ ସେନେ ମାନେ ପୂଜା ପୂଜି ବି ହେସି, ଆଉ ବହୁତ ମାତ୍ରା ସେ ଲୋକମାନେ ହେନେ ଜମସନ୍। ତ ଗାଇସ୍, ଦେଖିପାରୁଥିବ, ଇଟା ଆମର୍ ପାର୍ଟି ବାଲେ ସମସ୍ତେ ବାହାରି ପଡ଼ିଛୁଁ ଇଟା ଆମର୍ ଯାତ୍ରା ଦେଖବାର୍ ଲାଗି। ଆଉ ଗାଇସ୍, ହେନେ କା ଚଲ ତମକେ ଦେଖଉଛେଁ, ଆମେ ପୁରାପୁରି ଟିପିନିକେ ଯିମୁ, ଆଉ ହେନ ନଜାରା ସାଙ୍ଗେ ପ୍ଲସ୍ କେତେ ଲୋକ୍ ଜମସନ୍, ଚଲ ତମକେ ଦେଖଉଛେଁ। ତ ଗାଇସ୍, ଦେଖିପାରୁଥିବ, ଆମେ ଇଟା ଫାଇନାଲି ପହଞ୍ଚି ଯାଇଛୁଁ, ଆମର୍ ପାର୍ଟି ବାଲେ। ଆଉ ଆମକେ ଯିବାର ଅଛେ ସେ, ଦେଖିପାରୁଥିବ କେତେ ଉପର ଅଛେ ଯେ। କେ ପୁରା ଭାରି ମାତ୍ରା ସେ ଲୋକମାନେ ଫେନ୍ ଇଟା ଆସୁଛନ୍, ଦେଖିପାରୁଥିବ। ତ ଚଲ ଚଘମା। ତ ଗାଇସ୍, ଇଟା ଦେଖିପାରୁଥିବ, ଆମେ ଇଟା ପଲେଇ ଆଇଲୁ ଆମର୍ ବେଣଦେଉରି ଯାତ୍ରାକେ, ଯେନ୍ଟା କି ଆମର୍ 100 ବରଷ ପୁରୁଣା ଯାତ୍ରା ଏ। ଆଉ ଇ ଜାଗାନେ ଦେଖିପାରୁଥିବ କେତେ ମାତ୍ରା ସେ ଲୋକମାନେ ଭିଡ଼ ହେଇଛନ୍ ଯେ, ଦେଖିପାରୁଥିବ। ଆସିଛନ୍, ଦେଖିପାରୁଥିବ। ତ ଏଖେନ୍ ଆମେ ଉପରକେ ଚଘମା। ତ ଚଲ, ଉପର ଆଡୁ ଦେଖମା, ନାଇଁ ତ ରାଏତ ହେଇଯିବା। ତ ଜଲଦି ଆମେ ଚଘିକିରି ଚଲ ଉତରମା। ତ ଗାଇସ୍, ଇଟା ଆମେ ପାହାଡ଼ ଚଘବାର୍ ଷ୍ଟାର୍ଟ କରିଦେଲୁ। ଦେଖିପାରୁଥିବ ଆମର୍ ପାର୍ଟି ବାଲାକେ। ଆଉ ଗାଇସ୍, ଇଟା ଦେଖିପାରୁଥିବ ଆମର୍ କେତେ ସାରା ଲୋକମାନେ ଆସିଛନ୍, ବହୁତ ମାତ୍ରା ସେ ଚଘୁଛନ୍ ବି ଆଉ ଉତରୁଛନ୍ ବି। ଦେଖିପାରୁଥିବ, ଆମକେ ଇନେ ଚଘବାର୍କେ କେତେ ଟାଇମ୍ ଲାଗ୍ବା ଯେ ଦେଖୁଁ। ବହୁତ ମାତ୍ରା ସେ ଆମର୍ ଲୋକମାନେ ଚଘୁଛନ୍, ଉତରୁଛନ୍, ଦେଖିପାରୁଥିବ। ତ ଗାଇସ୍, ଇଟା ଆମେ ପହଞ୍ଚି ସାରିଛୁ ଆମର୍ ପର୍ବତର ଉପରକେ, ଦେଖିପାରୁଥିବ। ପର୍ବତର ଉପରର ନଜାରା ଦେଖିପାରୁଥିବ। ମୁନାଦା, ଏଇଟା କର। ଏଇଟା ଦେଖିପାରୁଥିବ ଆମର୍ ଗାଁର ପିଲାମାନକେ, ଆମର୍ ଭାଇମାନକେ, ଆକେ। ତ ଗାଇସ୍, ଦେଖିପାରୁଥିବ ଆମେ କେତେ ଉପରେ ଅଛୁ ଯେ, ଆଉ କେତେ ମାତ୍ରା ସେ ଲୋକମାନେ ବି ଆସିଛନ୍, ଦେଖିପାରୁଥିବ। ଇଟା ସବୁନୁ ଟିପି ଆଏ ଆମର୍। ହଁ। ଏଇଟା ଉପରୁ ଅଛୁ ଯେ। ତ ଗାଇସ୍, ଦେଖିପାରୁଥିବ, ଇଟା ହଉଛେ ସେ ପାହାଡ଼ ଉପରେ, ଯେନ୍ ଜାଗାନେ କି ପୂଜାଟା ହଉଛେ। ଆଉ ଦେଖିପାରୁଥିବ କେତେ ସାରା ଲୋକମାନେ ଆସିଛନ୍। ହ୍ୟାଲୋ ଗାଇସ୍, ମୁଇଁ ସବସ୍କ୍ରାଇବର। ତ ଏଇଟା ଆମର୍ ଭାଇମାନେ ବି। ଆଉ ଗାଇସ୍, ଇନୁ ଦେଖିପାରୁଥିବ କେତେ ମାତ୍ରା ସେ ଲୋକମାନେ ଆସିଛନ୍ ଯେ। 100 ବରଷ ପୁରୁଣା ଆମର୍ ଇ ଡେମରୁ ଯାତ୍ରା। ଆଉ ଇନୁ ଗାଇସ୍, ଦେଖିପାରୁଥିବ ପାହାଡ଼ଟା ଏତେ ଉପରେ ଅଛୁ ଯେ ଇନୁ ଜଣେ ପଡ଼ଲା ହେଲେ ଗୁଟେ ଲୋକ୍ ଦିଶେ ବି ନି ଆଉ। ଇଟା ସବୁନୁ ଟିପି ଜାଗା ଏ, ଆଉ ହେନେ ପୂଜାଟା ଆମର୍ ହଉଛେ। ଆଉ ଇଆଡ଼େ ଆମର୍ ଦାଦା, ଦାଦା ଇଆଡ଼େ ଟିକେ ହାଇଡେ କରିଦେବା। ତ ଆମର୍ ଡେଡିମି ଯାତ୍ରାନେ ଦେଖିପାରୁଥିବ କେତେ ସାରା ଲୋକମାନେ ଅଛନ୍ ଯେ। ଆଉ ଇ ଯାତ୍ରାକେ ଦେଖବାର୍ ଲାଗି ବହୁତ ଦୂରନୁ ଆଏସନ୍। ଆଉ ଆମେ କେନ୍ ଜାଗାନେ ଅଛୁ ଦେଖିପାରୁଥିବ ତଲର୍ ନଜାରା। ଇନୁ ଯଦି ଗୁଟେ ଗିରି ଗଲା ହେଲେ ପାର୍ ବି ହେଇଯିବା। କିଛି ଇଏ ତ ନିନ। କିଛି ୱାରେଣ୍ଟି ନି ନା କି ଗ୍ୟାରେଣ୍ଟି ନି ନା। ତ ଏଇଟା ଦେଖିପାରୁଥିବ ଆମର ସବସ୍କ୍ରାଇବର ଭାଇମାନକେ ଭେଟ ହେଇକି ଆସିଛନ୍ ଏଇଟା। ସରି, ସରି। ତ ଗାଇସ୍, ବହୁତ ରିସ୍କ ହେ, କିନ୍ତୁ ଆମର ଜୟନକରା ବ୍ଲକ ଭିତରେ ହଉଛେ, ତ ଆମେ ଘର ପାଖେ ଅଛେ, ତ ଆମେ ଏଇଟା ପଲେଇ ଆସିଛୁ। ଆଉ ଭାଇ, କାଁ କହେବା? କିଛି ନି କହେ। କାଁ କହେବା? ବାଏ ଫେର୍ ବୋଲି। ସବସ୍କ୍ରାଇବର ଭାଇ ମାନକେ କାଣା କହେବାର୍ ଲାଗି ଚାହୁଁଛ? ଇ ଯାତ୍ରାଟା କେନ୍ତା ଲାଗଲା ତମକୁ? ଭଲ୍ ଲାଗଲା। ବଢ଼ିଆ ଲାଗଲା। ଯାହାକେ ଦେଖବାର ଅଛି, ଲାଇକ୍, କମେଣ୍ଟ, ସେୟାର କର। ତ ଗାଇସ୍, ଆମର ଏଟା ଯିବାର ଟାଇମ୍ ହେଇଗଲାନ। ଆଉ ଏଟା ଦେଖି ପାରୁଥିବ କେତେ ମାତ୍ରା ସେ ଲୋକମାନେ ଅଛନ୍ ଯେ। ଇଆଡ଼େ ହାଇଟେ କର ହୋ। ବହୁ ଦେଖିଲା ବୋଲଛନ୍। ତ ଆମର ସନ୍ଧ୍ୟା ଟାଇମ୍ ହେଲାନ, ଏଖେନ୍ ବି ଲୋକମାନେ ବହୁତ ସାରା ଅଛନ୍। ଆଉ ଦେଖି ପାରୁଥିବ ପିପଲା ପୋକ ଲେଖେ ଲୋକ, ଆଉ ଉପରୁ ଦେଖି ପାରୁଥିବ ନଜାରା। ଜଣେ ଯଦି ଆଲ ମାଲ ଗିରି ଗଲା, ହେଲେ ସରି ଗଲା। ତ ଠିକ୍ ଅଛେ, ଭିଡିଓଟା କେତେ ଲୋକ ଦେଖବେ କେ ଜାନେ, ଛାଡ଼ମା, ଦେଖମା କେତେ ଭ୍ୟୁଜ୍ ଆସୁଛେ ଆଉ ଆମର ଜୟନକରା ବ୍ଲଗର କେତେ ଦେଖବେ ଆମର ଭିଡିଓ ଯେ। ତ ଗାଇସ୍, ଆମେ ଫାଇନାଲି ତଲକେ ପହଞ୍ଚି ଗଲୁ ଏଇଟା। ଆଉ ଏଇଟା ଥକିନି, ପିଲାମାନେ ଜୁଆନ ଜୁଆନ ଅଛନ୍। ଆଉ ଇ ଦାଦା ଆମର ସବୁଥର ଆଏସନ୍ ଯେ ଏଇଥର ଟିକେ ତାଙ୍କେ ପଡ଼ି ପୁଡ଼ା ହେଲେ ଯେ ଏଇଥର ଟିକେ ଜଗି ନି ପାରଲେ। ପଡ଼ି ନି ହେଇ ପରେ ଦାଦା, କାଁ ହେଲା ନି ଚଘଲ ଦିନେ? ଏଖେନ୍ ଆଇଲି ନା। ଓହୋ, ଦାଦା ଏଖେନ୍ ଆଇଲେ, ହେଥିଲାଗି ଚଘି ନି ପାରଲେ। ଆଉ ଦେଖି ପାରୁଥିବ ଅନ୍ଧାର ହେଲାନ, ଆଉ ଆମର ସମସ୍ତେ ଯେତ୍କି ବି ଚଘିଥିଲେ ଏଖେନ୍ ପଲେଇ ଆସୁଛନ୍। ହାତୀ ବି ବାହାରବେ। ତ ଗାଇସ୍, ଦେଖି ପାରୁଥିବ ଭାରି ମାତ୍ରା ଥି ଆମର ଯେତ୍କି ବି ଚଘିଥିଲେ ଅନ୍ଧାର ହେବା ବେଲକେ ସମସ୍ତେ ପଲେଇ ଆସଲେନ। ତ ଗାଇସ୍, ଏଇଟା ଆମର ସରବାର କେ ଏଇଟା ଅନ୍ଧାର ହେଇଗଲାନ। मुंह से सुपारी निकाल के बात कर रहे बाबा ये। इसके मुंह में पैदाइशी सुपारी है। ଆଉ ଗୁପଚୁପ ଟିକେ ଖାଇଲୁ, ଠେଲା ଫେଲା ଟିକେ ଖାଇଲୁ ଯେ କିନି, ହେଥିଲାଗି ବ୍ଲଗ୍ଟା ଟିକେ ବନେଇ ନି ହେଲା। ଇଆଡ଼େ ଖାଇବ କି ଇଆଡ଼େ ବ୍ଲଗ୍ ବନାବ? ତ ଗାଇସ୍, ଏଇଟା ଖାଇ ସାରିଲୁ, ଏଇଟା ପାନ ଗୋଟେ ଗୋଟେ ଖାଉଛୁ। ପାନ ଖାଇ ସାରିଲା ପରେ ଆଇସ୍କ୍ରିମ୍ ଗୋଟେ ଗୋଟେ ବି ସମସ୍ତେ ଦେଖି ପାରୁଥିବ ଆମର ପିଲାମାନେ। ଏଇଟା ଗୋଟେ ଭାଇଆ। ତ ଆମର ପାହାଡ଼ ଯାତ୍ରା ସରିଲା, ବଞ୍ଚିଥିଲେ ଆର ବରଷ ଦେଖମା। ତ ଗାଇସ୍, ଆଜିର ବ୍ଲଗ୍ଟା କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନ୍ ଥି ନିହାତି ବତାବ। ଆଉ ଆମର ଡେମୁରି ଯାତ୍ରାରେ କିଏ କିଏ ଆସିଥିଲ, ସେଟା ବି ସମସ୍ତେ ବତାବ। ସବକେ ଜୁହାର, ଜୟ ମା ସମଲେଇ।